ସବକେ ଜୁହାର। ତ ଚାଲନ୍, ଆଜି ବନାମା ବନ୍ଧାକୋବିର ଗୁଟେ ନୂଆ ରେସିପି। ଆଉ ଇଟା ବହୁତ ଟେଷ୍ଟି ଲାଗ୍ସି। ତ କଢ଼େଇ ବସେଇଦେଲି, କଢ଼େଇ ଗରମ ହେଲା ପରେ ଇଟା ଫୁଲବଡ଼ିକେ ପକେଇଦେଲି, ବିରିର ଫୁଲବଡ଼ି ଏଇଟା। ଏଥିରେ 2 ଚାମଚ ଭଳିଆ ତେଲ୍ ଦେଇଦେଲି, ଆଉ ଏଟାକେ ଭାଜିଦେମା। ଏଟା ଲାଲ୍ ହେଲା ପର୍ଯ୍ୟନ୍ତ ଭାଜମା। ଏଟା ଦେଖୁନ୍, ଲାଲ୍ ହେଇଗଲା ନା, ଏବେ ବଡ଼ିକେ କାଢ଼ିଦେମା। ଆପଣମାନେ ଏଥିରେ ଝୁନଗା ବଡ଼ି ବି ପକେଇ ପାରବେ, ଝୁନଗା ବଡ଼ି ପକାଲେ ବି ଭଲ୍ ଲାଗ୍ସି। ଆଉ ଏବେ ଆର୍ 2 ଚାମଚ, 3 ଚାମଚ ଭଳିଆ ତେଲ୍ ଦେଇଦେମା, 2-3 ଚାମଚ ତେଲ୍। ଆଉ ତେଲ୍ ଗରମ ହେଇଗଲା ପରେ ଏଥିରେ ସୋରଷ ଟିକେ ପକେଇଦେମା। ଆଉ ସୋରଷ ଫୁଟି ସାରିଲା ପରେ ଶୁଖଲା ମିର୍ଚା ଗୁଟେ ପକେଇଦେମା। ଆଉ ଏଇଟା ଦୁଇଟା ବଡ଼ ବଡ଼ ସାଇଜର ପିଆଜ କାଟିକରି ରଖିଥିଲି, ଆଉ ଏବେ ପିଆଜକେ ପକେଇକରି ଏଇଟା ଟିକେ ଭାଜିଦେମା। ଏଇଟା ଟ୍ରାନ୍ସପେରେଣ୍ଟ ହେଲା ତକ୍ ପିଆଜ ଭାଜିଦେମା। ବେଶୀ ଭାଜବାକେ ବି ନେଇ ପଡ଼େ, ଟିକେ ଟିକେ କଞ୍ଚା କଞ୍ଚା ଥିଲେ ଭଲ୍ ଲାଗ୍ସି ଇ ତରକାରୀରେ। ଆଉ ଏବେ ମିଡ଼ିୟମ୍ ସାଇଜର ଟମାଟୋ ଗୋଟେ କାଟିକରି ରଖିଥିଲି ଏଇଟା, ଆଉ ପକେଇଦେଲି ଏଇଟା। ମିଶେଇ ମୁଶା ଦେମା, ଘାଣ୍ଟି ଘୁଣ୍ଟା ଦେମା। ଆଉ ବେଶୀ ଟମାଟୋ ପକେଇବାର୍ ଲାଗି ନାଇଁ ପଡ଼େ ଏଥିରେ, ଗୋଟେ ଟମାଟୋ ଦେଲେ ଏକା ହେଇଯାଏସି। ଟିକେ ଟମାଟୋର ବାସ୍ନା ଆସ୍ବା ବୋଲିକରି ପକେଇବା କଥା ଏଥିରେ। ଆଉ ଏବେ ନୁନ୍ ଟିକେ ଦେଇକରି ଘାଣ୍ଟି ଘୁଣ୍ଟା ଦେମା, ନିଜର ଟେଷ୍ଟ ଅନୁସାରେ ନୁନ୍ ଦେବେ। ଆଉ ଏଟାକେ ମିଶେଇ ଦେମା ଠିକ୍ ସେ। ଏଟାକେ ଢାବି ଦେମା, 2 ମିନିଟ୍ ଭଳିଆ ଢାବି ଦେମା, ଯେନ୍ତା କି ଟମାଟୋ ଟିକେ ଆର୍ ଟିକେ ଭଲ୍ କିନା ସିଝିଯିବା, ତାର କଞ୍ଚା ବାସ୍ନା ଟିକେ ପଲେଇ ଯିବା। ଏଟା ଦେଖୁନ୍, ହେଇଗଲା ନା। ଏଟା ବନ୍ଧାକୋବିକେ ମୁଇଁ ରଫଲି ଚପ୍ କରି କରି କାଟି କରି ରଖିଥିଲି ଏଟା ପାଣିରେ ପକେଇକିନା। ଆଉ ଏବେ ଏଟା ପକେଇଦେମା। ବନ୍ଧାକୋବିକେ ବହୁତ ଛୋଟ ଛୋଟ କାଟବାର୍ ଲାଗି ବି ନାଇଁ ପଡ଼େ, ଏନ୍ତା ରଫଲି କାଟଲେ ଏକା ଭଲ୍ ଲାଗ୍ସି। ଆଉ ଏଥିରେ ଛୋଟ ଛୋଟ ପିସ୍ ବାଇଗଣ ଗୋଟେ କାଟି କରି ରଖିଥିଲି, ଛୋଟ ଛୋଟ କରି କରି। ଆଉ ବେଶୀ ବାଇଗଣ ଦେଲେ ବି ଭଲ୍ ନାଇଁ ଲାଗେ, ଏନ୍ତା ଟିକେ ଭଲିଆ ବାଇଗଣ ଦେଲେ ଏକା ହେଇଯାଏସି। ଆଉ ଦେଖୁନ୍, ଏଟା ଘାଣ୍ଟି ଘୁଣ୍ଟା କରି ମିଶେଇ ମୁଶା ଦେମା ଭଲ୍ କିନା। ଆଉ ଇ ରେସିପିଟା ବହୁତ ଭଲ୍ ଲାଗ୍ସି ବନ୍ଧାକୋବିଟା। ଆପଣମାନେ ଥରେ ବନେଇ କରି ନିଶ୍ଚୟ ଦେଖବେ। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜଣେଇବେ। ଏଟା 2-3 ମିନିଟ୍ ଢାବି ଦେଇକିରି ରଖିଦେଇଥିଲି। ଆଉ ଦେଖ, ଆଉ ଥରେ ଘାଣ୍ଟି ଘୁଣ୍ଟା ଦେମା। ଏନ୍ତା ଦୁଇ ତିନି ଥର ଟିକେ ଟିକେ ଛାଡ଼ି ଛାଡ଼ି କରି ଘାଣ୍ଟି ଦେଲେ ଠିକ୍ ସେ ମିଶି ଯାଏସି। ଏଟା ଦେଖୁନ୍, ମିଶେଇ ଦେଲି। ଆଉ 2-3 ମିନିଟ୍ ଢାବି ଦେମା ଏଟାକେ। ଏବେ ଦେଖୁନ୍, ହେଇଗଲା, ବନ୍ଧାକୋବି ପୁରା ସିଝିଗଲା ନା, ଜଣା ପଡୁଛି, ଦେଖିଲେ ବି ଟିକେ ଜଣା ପଡିଯାଏସି ବନ୍ଧାକୋବି ସିଝିଲା ଭଳିଆ। ଯେନ୍ମାନେ ସବୁଦିନ ରନ୍ଧା ବଢ଼ା କରୁଛନ୍, ସେମାନେ ତ ନିଶ୍ଚୟ ଜାଣି ପାରୁଥିବେ, ଦେଖିଲେ ବି ଜଣା ପଡି ଯାଉଥିବା ଯେ ସିଝି ଯାଇଛେ ବୋଲିକରି। ଆଉ ଏଟା ଯେନ୍ ଭାଜି କରି ରଖିଥିଲୁ, ସେ ବଡ଼ିକେ ପକେଇଦେଲୁ। ଏଟା ବଡ଼ି ବି ସିଝି ଯିବା ଏଥିରେ। ଏବେ ଦେଖୁନ୍, ଆଉ ଟିକେ ଢାବି କରି ରଖିଦେଇଥିଲି, ଏ ବଡ଼ି ବି ପ୍ରାୟ ସିଝି ଯାଇଥିବା ଏଟା। ଏବେ ପ୍ରାୟ ସିଝିଗଲା ନା ବନ୍ଧାକୋବି, ଏଥିରେ ଦହି 2-3 ଚାମଚ ପକେଇଦେମା, 3 ଚାମଚ ଖଣ୍ଡେ ପକେଇଦେମା। ବେଶୀ ଖଟା ଦହି ନାଇଁ ପକାବେ କି ବିଲକୁଲ ଖଟା ନାଇଁ ହେଲାଟା ବି ଭଲ୍ ନାଇଁ ଲାଗେ। ଟିକେ ଖଟା ଖଟା ଲାଗୁଥିଲେ ଏକା ଦହି ପକାଲେ ଭଲ୍ ଲାଗ୍ସି ଆଉ ବହୁତ ଟେଷ୍ଟି ଲାଗ୍ସି ତରକାରୀ। ଆପଣମାନେ ଥରେ ବନେଇ କରି ଖାଏବେ ଆର୍ କେନ୍ତା ଲାଗଲା ମତେ କମେଣ୍ଟରେ ଜଣେଇବେ। ଏଟା ଦେଖୁନ୍, କେତେ ସୁନ୍ଦର ଦେଖା ବି ଯାଏସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆଉ ଆଜି ମୋର୍ ଦାଁତ ଦୁଖୁଛେ ଯେ ମତେ କହବାର୍ ଲାଗି ବହୁତ ଅସୁବିଧା ହଉଛେ। ମେଡିସିନ ଖାଇଲି ବି ନାଇଁ ଛାଡ଼ି। ଆପଣମାନେ ମତେ ଜଣେଇବେ କମେଣ୍ଟରେ, ଦାଁତ ଦୁଖଲେ କାଣା ଲଗାଲେ ଭଲ୍ ଲାଗ୍ବା। ମତେ 3-4 ଦିନ ହେଲା ବହୁତ ଦାଁତ ଦରଦ ହଉଛେ, ମୁଡ ବି ଦୁଖି ଯାଉଛେ। ଆଉ ବଡ଼ି ସିଝିଗଲା ନା, ଦେଖୁନ୍ ଏଟା। ଏଟା ଆମର୍ ପାଣି ପୁରା ଶୁଖିଗଲା ତକ୍ ଏଟାକେ ଢାବିକରି ରଖିଦେମା। ଆଉ ଏବେ ଦେଖୁନ୍, ଏଟା ପାଣି ଶୁଖି ଯାଇଛେ। ଦେଖୁନ୍, ଏଟା ପାଣି ସବୁ ଶୁଖି ଯାଇଛେ, ଆଉ ପାଣି ନାଇଁ ନା ବିଲକୁଲ। ଏନ୍ତା ଶୁଖା କରି କରି ଏକା ରଖ୍ବେ। ଶୁଖା କଲେ ଏକା ଭଲ୍ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆପଣ ନିଶ୍ଚୟ ଥରେ ବନେଇ କରି ଖାନ୍ ଆର୍ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। Thank you.